ଜୟ ମା ମାଣିକେଶ୍ୱରୀ। I Hope ଆପଣମାନେ ସବୁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ହଉଛେ ବହୁତ ବଡ଼ ଫେଷ୍ଟିଭାଲ, ଯେନ୍ଟା କହେସୁଁ ଆମେ ନୂଆଖାଇ। ଆମେ ନୂଆ ଖାଉଛୁଁ ଆଜି। ଚାଲ, ଆପଣମାନେ ଦେଖିବେ ଆମେ କାଣା କାଣା କରଛୁଁ ଯେ ଆଜି। ତ ଆଜି ହେଲା ନୂଆଖାଇ, ଆମେ ହେଥିର୍ ଲାଗି ନୂଆ ଭ୍ଲଗ ଭିଡିଓ ଗୁଟେ ଅପଲୋଡ କରମୁ। ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରନ୍। ମୋର୍ ଜାନୁ କୋରକୋଟ ରଖିଛନ୍ କୁଲାଥି, ଆଉ ଇଟାକେ ସବୁ କଟିଂ କରବେ, ଭଜା ବନାବାର ଅଛେ ତ। ଯେନ୍ଥି କଟିଂ କରୁଛନ୍ ସେଥିନେ ହାତ୍ କଟି ଯିବାଟା ବଡ଼ କଥା ନାଇଁ ସେ, ସେଥିର୍ ଲାଗି ପନଖି ଆନସନ୍ ଆର୍ ଗୁଟେ ଗୁଟେ କରି କୋରକୋଟ କଟ୍ କରସନ୍। ଆଜି ହେଲା ନୂଆଖାଇ, ସେଥିର୍ ଲାଗି ପାଞ୍ଚ ଛଅ ପ୍ରକାର ଆଇଟମର ଶାଗ୍ ତିଆରି ହେବା, ସେଥିର୍ ଲାଗି ଇଆଡ଼େ ଚନା ଆଲୁ ବି ସିଝା ହେଇଛେ। ମୁଇଁ ଭଲ୍ ଟାଇମ୍ ଥି ଇ ଚନା ଆଲୁକେ ଦେଖଲି ବୋଲିକିନା, ଟିକେ ପୁଡ଼ଲା ପୁଡ଼ଲା ଭଲିଆ ହେଇଯାଉଥିଲା ନା। ତ ଚାଲ ଭିତରେ ଦେଖମା ମା କାଣା ବନଉଛନ୍ ଯେ। ମୁଇଁ କିଚେନ ରୁମକେ ଆସିକରି ଦେଖସି ଯେ ମା ଇଆଡ଼େ ପିଠା ବନାବାଥି ଲାଗି ପଡ଼ିଛନ୍। ଘରେ ନେ ପିଠା ବନା ହଉ କି ମଡ଼ା ବନା ହଉ, ତ ପୁର ଭରା ହେଇସି ଏକା, ସେଥିର୍ ଲାଗି ଛେନା ପୋଡ଼, ନଡ଼ିଆ ଆଉ ଚିନି ମିକ୍ସ କରିକିନା ବନା ହେଇଛେ ପୁର। ମା ଯେନ୍ ସୁଜିକେ ଗରମ କରିକିନା ଯେନ୍ ମିକ୍ସ କରୁଛନ୍, ଇଟା କହେସନ୍ ଆମର ଇଆଡ଼େ ନା ଜତେନ୍ ବୋଲିକିନା। ଇ ଜତେନ୍‌କେ ଭଲ୍ ହିସାବ ନେ ପାକ୍ କଲେ ହିଁ ପିଠା ବି ବନେଇ ହେବା କି ମଡ଼ା ବି ବନେଇ ହେବା। ଦେଖୁଛନ୍ ତ, ଜତେନ୍‌କେ ଗୋଲ କରିକିନା ଟିକେ ଖାଲ କରିଛନ୍ ଆଉ ସେଥିନେ ପକଉଛନ୍ ପୁର ଆଉ ଏବେ ପିଠା ଭଲିଆ ବନେଇଦେବେ, ସେଟାକେ ତେଲ୍ ନେ ଚପେଇ ଦେଲେ ପିଠା ବନଲା। ତ ଚାଲ, ଇ ଲଗେ କାଣା ତିଆରି ହଉଛେ ଦେଖମା। ଇନେକେ ମୁଗ୍ ଡାଲି ତିଆରି ହଉଛେ, ଆଉ ଇନେକେ ଇଟା କାଣା? ଖିରି କେଁ? ଖିରି? ନେ ବୋଲେ ଗୋରସ୍ ନାଇଁ ଛପାବା ତ ନାଇଁ କେଁ? ଏଟା ଖିରି ଅଧା ଏଟା ହେଇଗଲା ନା, ଆଉ ଗୋରସ୍ ଚପେଇ କରି ସେଟ୍ କରବା ଅଛି ତ, ଏଟା ପୁରା କମ୍ପ୍ଲିଟ୍ ନାଇଁ ହେବା ତ ଏଥି କୁକିଂ। ଫାଇନାଲି ମୋର୍ ଜାନୁ କୋରକୋଟ କାଟବାଥି ଲାଗି ପଡ଼ିଛନ୍ ହେଲା, ଆରୁ ସବୁ କୋରକୋଟ କାଟି ବି ଦେଇ ସାରଲେ ନା। ତ ପାଖେ ଟିକେ ଯାଇକରି ଦେଖମା କୋରକୋଟ କେନ୍ତା କାଟୁଛନ୍ ଯେ। ପନଖିତି କାଟୁଛନ୍, ସେ ଯେନ୍ 120 ବାଲା ଗଗରା ନେ କଟିଂ କଲାକେ ବୋଲେ ଡରି ଗଲେ, ଏଟା ବ୍ଲେଡ୍ ବୋଲେ ଆଇଛେ, କେତେବେଲେ କଟି କୁଟା ବି ଯିବା ବୋଇଲେ ଡରି ଗଲେ। ଆଉ ଏତ୍କି କୋରକୋଟ କାଟି ଦେଇ ସାରଲେ ନା। ଫାଇନାଲି କୋରକୋଟ କଟିଂ ସରିଗଲା ନା, ଏବେ ଆର୍ କାଣା କାଣା କଟ୍ ହେବା ଯେ କହିଦିଅ। ସାରୁ, ପୋଟଲ, ଜହନି, ଆଲୁ। ଏବେ କଟ୍ କରବ? ହଏ। କୋରକୋଟ ତ ଫାର୍ଷ୍ଟ ନେ କଟିଂ କରିଦେଇ ସାରଲେ ନା, ଏବେ ଜହନି କଟ୍ କରୁଛନ୍। ଦେଖ, ଫଟାଫଟ ଫଟାଫଟ ଏବେ ଧରଲେ ସେ କଟିଂ କରବା ଗଗରାକେ। ପିଠା ବନାବାଟା ଚାଲିଛେ କଣ୍ଟିନ୍ୟୁ। ଆଉ କେତେ ପିଠା ବନା ହେଲା ନା, ସେଟା ବି ମୁଇଁ ତମକେ ଦେଖେଇ ଦଉଛେଁ। ଏତ୍କି ପିଠା କେଁ କରବା ଲାଗି ବନା ହେଇଛେ? ଖାଇବା ଲାଗି ବନା ହେଇଛେ କି ପୂଜା କରବା ଲାଗି ବନା ହେଇଛେ? ନା, ପୂଜା କରବା ଲାଗି ବନା ହେଇଛେ ଏଇଟା। ଇ ବଡ଼୍ ଦୀପ ନେ ଘିଅ ସେଟ୍ କରିକିନା ସଲତା ରେଡି କରିଦିଆଗଲା ନା, ଆଉ ଗୁଟେ ଦୀପ ନେ ବି ରେଡି କରା ହେଇ ସାରଲା ନା, ଆଉ ଆଲତି ଦୀପ ନେ ବି ସବୁ ଘିଅ ଦେଇକିନା ରେଡି କରିଦିଆ ସାରଲା ନା। ଏବେ ଖାଲି ଆଗକେ ପୂଜା ରହେଲା, କେତେ ବଜାନେ ପୂଜା କରାହେବା ମୁଇଁ ତମକେ କହେବି ଆଗକେ। ଫାଇନାଲି କୁମଡ଼ାଟା ଆସିଗଲା, ଏବେ କୁମଡ଼ାଟାର କଟିଂ ଚାଲବା ଫ୍ରେଶ ହିସାବ ନେ ବାଛିକିନା, ଆଉ ଇତାର ରେସିପି ହେବା ଏବେ ନେକ୍ସଟ। କୁମଡ଼ା ଡାଲ ଆନିକରି ଘରେ ଦି ଦେଲାକେ ଫଟାଫଟ କଟିଂ କରିଦେସି ମୋର୍ ସିଷ୍ଟର। ଖିରି ବନାବାଟା ଇନକମ୍ପ୍ଲିଟ ନେ ଅଛେ, ଏଥିରେ ଖାଲି ଗୋରସ ଡାଲବାର ଅଛେ, ଗୋରସ ଏବେ ଡାଲା ହେବା। ଏବେ ଗୋରସ ଡାଲି ସାରଲେ ଏଟା କମ୍ପ୍ଲିଟ ହେଇଯାଇ ସାରବା, ଏଟା ସବୁ ରେଡି କରିଥିଲା, ଖାଲି ଗୋରସ ଡାଲବାର ଥିଲା। ଆଜି ରାଇସ୍ ବନା ହେଇଛେ କ୍ୟାଡବେରୀ ଚାଉଲରଟା, ନୂଆଖାଇ ଲାଗି ସ୍ପେଶାଲ। ଏବେ ଏକା ଏଟା ପାଣି ଗରମ ହେଇଥିଲା ତ ଏବେ ଏକା ଚାଉଲ ଝପା ହେଇଛେ। ଆମର୍ କିଚେନ ରୁମ୍ ଥି ତ ରନ୍ଧା ବଢ଼ା ସବୁ କଣ୍ଟିନ୍ୟୁ ଚାଲିଛେ, ଆଉ ଇଆଡ଼େ ବସଲେ ବାପା ଖଲି ସିଲାବା ଲାଗି। ଆମେ ନୂଆ ଖେସୁଁ କୁରେଇ ପତର ଥି, ତମେ କିନ୍ ପତର ନେ ନୂଆ ଖେସ ଯେ କମେଣ୍ଟ ନେ ଆସିକରି କୁହ। ପିତୃକେ ଭୋଗ ଦେବା ଲାଗି ନଅ ପତ୍ରିଆ ଖଲି ବନା ହେସି। ମା ସର୍ବମଙ୍ଗଳାକେ ଭୋଗ ଦେବା ଲାଗି ଆଠ ପତ୍ରିଆ ଖଲି ବନା ହେସି। ଆର୍ ଯେତେ ଦେବା ଦେବୀ ଅଛନ୍ ସବକେ ପୂଜା କରବା ଲାଗି ସାତ ପତ୍ରିଆ ଖଲି ବନା ହେସି। ଘରର ସବୁ ଲୋକ୍ ମିଲିମିଶି କରି କାମ କଲେ ଯେ କାମ ବି ଆସାନ ଭଲିଆ ହେଇଯାସି। ଘରର ଲୋକ୍ ହେବା ରାନ୍ଧବା ଥି ବିଜି ଅଛନ୍ ଆର୍ ଇଆଡ଼େ ବାପା ଖଲି ବନାବା ଥି ବିଜି। ମୋର୍ ଜାନୁ ସବୁ କୋରକୋଟ କଟ୍ କରିଦି ସାରଲା କେ ମୁଇଁ ମା କେ ଆନି କରି ଦି ଦେସି ଯେ ମା ଫଟାଫଟ କୋରକୋଟ ଭାଜି ପକାସନ୍। ତ ଚାଲ ଦେଖମା ବାହାରେ ମୋର୍ ଭାଇ କାଣା କରୁଛେ। ଗାଡ଼ି ବି ପୂଜା କରବାର ଅଛେ, ସେଥିର୍ ଲାଗି ଧୁଆ ଧୁଇ ବି କଣ୍ଟିନ୍ୟୁ ଚାଲିଛେ। ଇଟା ବାପାର ଗାଡ଼ି ଧୁଇ ସାରଲା ନା ମୋର୍ ଭାଇ, ଆଉ ମୋର୍ ଗାଡ଼ି ଇଆଡ଼େ ଧୁଆ ହଉଛେ, ଦେଖେଇ ଦଉଛେଁ ତବ। କଣ୍ଟିନ୍ୟୁ ରହ। ଦେଖନ୍ ହେଲା, ଇଆଡ଼େ ଧୁଇବାଟା ଚାଲିଛେ ମୋର୍ ବାଇକ୍ କେ। ତ ଏବେ ଦେଖ, ରିସେଣ୍ଟ ଏକା ଇଟା ଧୁଇଛେ, ଦେଖ। ତ ଗାଡ଼ି ପୂଜା ବି ଆଜି ହେଇଯିବା ନାକି ନୂଆଖାଇ ନେ, ତ ସେଥିର୍ଲାଗି ଇଟା ଧୁଆ ଧୁଇ ଚାଲିଛେ। ଆଜି ଆମର୍ ଦୁଇ ଲୋକର୍ ବାଇକ୍ କେ ୱାଟର ସର୍ଭିସିଂ କରିନେବାର୍ ଥିଲା, ବାକି କାଁ କରବ, ଟାଇମ୍ ଟିକେ ସଫିସିଏଣ୍ଟ ନାଇଁ ନା, ତ ସେଥିର୍ଲାଗି ଘରେ ନାକା ମୋର୍ ଭାଇ ଧୁଇ ଦେସି। ଦୁଇଟା ଗାଡ଼ି ଧୁଇକିନା ରେଡି ହେଇସାରଲା ନା, ଏବେ ଆଗକେ ଖାଲି ପୂଜା ହେବା, ତ ପୂଜା କରବାଟା ବି ଦେଖାମା, କଣ୍ଟିନ୍ୟୁ ରହନ୍। ନୂଆଖାଇ ଜୁହାର। ମୋର୍ ବୁଢ଼ୀ ନାନୀ ବି କେତେ ଖୁସି ନେ ନୂଆ ଖାଇବାର୍ ଥିଲା, ବାକି କାଁ କରବ, ତାକର୍ ବୋଲେ ଏନ୍ତା ଶନି ରାହୁ ଖରାପ ଥିସି ଯେ ସେଥିର୍ଲାଗି ଗୋଡ଼ ଭାଙ୍ଗି ଯାଇଛେ, ସେମାନେ ଗୁଟେ ଜାଗା ନାକେ ବସିକରି ରହି ଯାଇଛନ୍। ରହି ଯାଇଛେ। ମହାପ୍ରଭୁ, କାଁ କରବି? ତ ଆମେ ବି ନୂଆ ଖାଉଛୁ ସିନା, ବାକି ଆମର ବୁଢ଼ୀ ନାନୀକେ ଦେଖିଲେ ଆମକେ ବି ନିଜକେ ଦୁଃଖ ଲାଗୁଛେ। ତ କଲସ ଗୁଟେ ସେଟ୍ କରାହେଇଛେ, ଗରିଆ ଥି ଆମ୍ ପତର୍ ସାତଟା, ପଇଡ଼ ଗୁଟେ, ଆଉ ତାପରେ ହିଁ ଘରକେ ଏଣ୍ଟର କରବାଟା। ଇଆଡ଼େ କାଙ୍କଡ଼ ଭଜା କଣ୍ଟିନ୍ୟୁ ଚାଲିଛେ, ଆଉ ହେବା ଉପରେ ହେଇଗଲା ନା, ଇଟା ଭଜା ପାକ୍ ହେଇଗଲା ନା। ଆଉ ଆମର ଯେନ୍ କାଣା ସାରୁ କହେସନ୍, ଇଟା ସାରୁ ଭଜା ବି ହେଇ ସାରଲା ନା। ଆଉ ଏତ୍କି ଅଛେ ତା ପିଠା ବନାବାର ଅଛେ ତା, କଣ୍ଟିନ୍ୟୁ ଇଟା ବନଉଥିଲେ ଆଉ ଭଜା ଭୁଜି ଥି ଲାଗି ପଡ଼ିଛନ୍ ଏବେ। ଆଉ ଜହ୍ନି ବି ଅଛେ, ଇଟା ବି ରେସିପି ହେବା ଆଗକେ। ତ ଗୁଟେ ଗୁଟେ କରି ଏକା ସବୁ କାମ ଫିନିଶ କରବାକେ ଟ୍ରାଏ ଚାଲିଛେ, ସେଥିର୍ଲାଗି ଏକା। ଆଜି ସକାଲର 4 ବଜାନୁ ଉଠିଛନ୍ ମୋର୍ ମା, ମୋର୍ ଜାନୁ ଆର୍ ମୋର୍ ସିଷ୍ଟର ଦୁଇଟା। ବହୁତ କବାର ସରେଇ ଦେଇଥିସନ୍ ଆମେ ଉଠବା ତକେ। କାଲି ମୁଇଁ ମାର୍କେଟକେ ଯାଇଥିସି, ନୂଆଖାଇନେ ଯେତେ ସବୁ ଜିନିଷ ଲାଗବା ସବୁ ଜିନିଷ କିଣସି, ଇ ଜାଗାନୁ ସେ ଜାଗା, ସେ ଜାଗାନୁ ଇ ଜାଗା ହି ହି କରି ଖୁବ୍ ଟାଇଟ୍ ଲାଗୁଥିସି, ସେଥିର୍ଲାଗି ମତେ ଆଜି ଉଠବା ଲାଗି 8 ବାଜି ଯାଏସି। ମାର୍କେଟନୁ ଆସଲି ଆର୍ ମୁଇଁ ଫାଇନାଲ କଥା ଗୁଟେ ଘରେ ନାଇଁ କହି ଦେଇଥିସି ନା, କାଲକେ ନୂଆଖାଇ ଅଛେ, ମକେ କାମ ଲାଗି ବି ନାଇଁ କହେବ, ମୁଇଁ କାଲକେ କିନାରେ ଯାଇ ନାଇଁ ପାରେ, ମକେ ଘରେ କହି ଦେଇଥିସି। ଯେ ଜିନିଷ ବି ପଠାବାର ଅଛେ, ଆଜି ଏକା ପଠାଅ, କାଲକେ ବାକି ନାଇଁ ପଠାବ ନା ବୋଲେ ଘରେ ନେ ମୁଇଁ କହି ଦେଇଥିସି ଫାଇନାଲ କଥା। ମୁଇଁ ଆଜି ସକାଲୁ ଉଠି କରି ଖାଲି ଗୁଟେ କାମ କରିଛେଁ, ସେଟା ହେଲା ଗୋରସ ଆଣି ଯାଇଛେଁ। ଘରେ କହେସନ୍ କୁମଡ଼ା ଡାଲ ନିହାତି ଦରକାର ବୋଲିକିନା, ତାପରେ ମୁଇଁ ବାପାକେ ପଠାସି, ମାର୍କେଟ ଯାସନ୍ ଆରୁ ଫଟାଫଟ କୁମଡ଼ା ଡାଲ ଧରି ଆନସନ୍। ବାକି ଛୋଟ ମୋଟ ଜିନିଷ ଯାହା ବି ଦରକାର ପଡୁଛେ, ମୋର୍ ଭାଇ ସବୁ ହେଲ୍ପ କରି ଦଉଛେ। ମୋର୍ ଜାନୁ ଚିପ୍ସ ବନାବା ଲାଗି ଆଲୁ ପୋଟଲ ସେଟ୍ କଲେ ନା। ଇଆଡ଼େ ମୋର୍ ମା ଜହ୍ନି ଆଉ କୁମଡ଼ା ପତରକେ ଗୁଟେ ପାଖେ ନେ ସେଟ୍ କରୁଛନ୍। ମା ଆମକେ କହୁଛନ୍ ଯେ ମୁଇଁ କୁମଡ଼ା ଡାଲ ରାନ୍ଧି ଦେଇ ସାରସି, ତାପରେ ତମେ ଦୁଇ ଲୋକ୍ ଆସବ ଆର୍ ଆଲୁ ପୋଟଲ ଚିପ୍ସ ଫଟାଫଟ ବନାବ ବୋଲିକରି ଆମକେ ଦୁଇ ଲୋକକେ କହେସନ୍। ମୋର୍ ମା ତେଲ, ନୁନ୍, ମିର୍ଚା ସବୁ ମିଶେଇକିନା କୁମଡ଼ା ପତର ଡାଲଲାକେ ଆମେ ଇବାର୍ ଚିପ୍ସ ବନାବା ଲାଗି ପଲେଇ ଆସୁ। ମୋର୍ ଜାନୁ ମତେ କହେସନ୍ ଯେ ତେଲ କେତେ ଝପାବି ହୋ କଢ଼େଇ ନେ ବୋଲିକରି ମତେ ପଚାରସନ୍। ମୁଇଁ କହେସି ତମେ ଯେତେ ବି ଝପା ହୋ। ଆଲୁ ପୋଟଲକେ ଛୋଟ ଛୋଟ ପିସ୍ କଟ୍ କରିକିନା ପାଉଡର ଥି ମିକ୍ସ କରିଦେଇ ସାରଲେ ନା, ଏବେ ତେଲ ନେ ପକାବାର ଅଛେ। ପୂଜା କରବା ଲାଗି ଯେତେ ପିଠା ଲାଗବା, ସେତ୍କି ପିଠା ମା ବନାସନ୍, ଆଉ ବାକି ଯତନକେ କିଚେନ ରୁମ୍ ନେ ରଖି ଦେଇଥିସନ୍। ସେ ଯତନକେ ମୋର୍ ଜାନୁ ଗୋଲ ଗୋଲ କରିକିନା ପୁର ଭରିକିନା ସେଟ୍ କରୁଛନ୍, ଆର୍ ଇଆଡ଼େ ମୁଇଁ ପିଠା ଛାନୁଛେଁ। ତ ପିଠା ମୁଇଁ କେନ୍ତା କରି ଛାନୁଛେଁ, ଚାଲ ଦେଖମା। ମୁଇଁ ବି ହେଲ୍ପ କରୁଛେଁ ପିଠା ବନାବା ଲାଗି, ସୁଜି ପିଠା ଏଟା। ଆଉ ମୁଇଁ ବି ଭଲ୍ ହିସାବେ ନେ ଛାନାଛୁନି କରୁଛେଁ। ଘରେ ନେ ସବୁ ଲୋକ୍ କାମ ଥି ବିଜି ଅଛନ୍, ସେଥିଲାଗି ମୁଇଁ ସେମାନେ ଯେତେ କାମ କରୁଛନ୍ ଯେ ଦେଖିକିନା ମୁଇଁ ନିଜେ ଖୁଦ୍ ବି ହେଲ୍ପ କରବାକେ ପଡୁଛେ ଇ ଜାଗାଥି। ତ ହେଲ୍ପ କଲେ ଭଲ୍ ବି ଲାଗୁଛେ ନୂଆଖାଇ କିନି ଆଜି। ମୋର୍ ଜାନୁ ମତେ କହେସନ୍ ଯେ ତମେ ପିଠା ନାଇଁ ଛାନି ଜାନ। ତାପରେ ମୋର୍ ଜାନୁକେ ମୁଇଁ କହେସି, ଇ ସୁଜି ପିଠା ବନାବାଟା ତ ମୁଇଁ ଦେଖ କେନ୍ତା କରି ଛାନବି, ଭଲ୍ ହେଲା ବେଲେ ତ ଭଲ୍ କଥା, ନାଇଁ ହେଲା ବେଲେ ମତେ ତମେ ଯାହା ବି କହିପାର, ଏନ୍ତା କହେସି ମୁଇଁ ମୋର୍ ଜାନୁକେ। ମତେ ତ ମୋର୍ ଜାନୁ କହିଛନ୍ ଯେ ତମେ ପିଠା ନାଇଁ ଛାନି ଜାନ ବୋଲିକରି, ସେଥିଲାଗି ମୁଇଁ ଆଲର୍ଟ ନେ ଟିକେ ଦେଖି ଚାହିଁ କରି କାମ କରୁଛେ, ପୁରା ଭଲ୍ କରି ପିଠା ବନାବି, ଯେନ୍ତା ଯେ ସେମାନେ ଦେଖି ଖୁସ୍ ହେବେ, ଏନ୍ତା ଭାବୁଛେ ମୁଇଁ। ମୁଇଁ ଯେନ୍ତା ହିସାବ ନେ ପିଠାକେ ଛାନଲି ଯେ ମୋର୍ ଜାନୁ ପୁରା ଖୁବ୍ ଖୁସି ଗଲେ, ଏନ୍ତା ହେଲ୍ପ ମତେ କରବ ହୋ ଆଗକେ ବି ବୋଲିକରି ମତେ କହେସନ୍। ସବୁ ଜିନିଷ କୁକିଂ କରବାଟା ସରଲା ନା, ଏବେ ଖାଲି ଲାଷ୍ଟ ନେ ବନାବାର ଅଛେ ଚନା ଆଳୁ ତରକାରୀ। ତ ସେଥିଲାଗି ପିଆଜକେ ତେଲ ନେ ପକେଇ ସାରଲେ ନା, ପିଆଜ ଲାଲ ହେଇ ସାରଲେ ଫଟାଫଟ ତରକାରୀ ବି ତିଆରି ହେଇଯିବା ନା। ସବସେ ଲାଷ୍ଟ ତରକାରୀ ରାନ୍ଧା ହେଲା, ଆଉ ଫାଇନାଲି ସବୁ ଯେତେ ଜିନିଷ ରାନ୍ଧବାର ଥିଲା ସବୁ କୁକିଂ ଖତମ ହେଇ ସାରଲା ନା। ଆଗକେ ଯାହା କିଛି କାମ ଅଛେ ସବୁ ସରଲା ବେଲେ ଆଗକେ ଆମେ ନୂଆ ଖାଏମୁ। 3-4 ବର୍ଷ ହେଇଗଲା ନା ଆମେ ଖୁସି ନେ ନୂଆ ନାଇଁ ଖାଇ ପାରୁଥାଇ, କାଏଁ ଯେ କି ବେଲେ ମୋର୍ ବାପାର୍ ଦେହ ଭଲ୍ ନାଇଁ ରହୁଥାଇ, ତ ସେଥିର୍ ଲାଗି ଆଜି ମା ବାପା ଦୁଇ ଲୋକ୍ ମିଶିକରି ଏତେ ଖୁସି ନେ ପୂଜା କରୁଛନ୍ ଯେ ମକେ ଦେଖିକରି ବି ଖୁବ୍ ଖୁସ୍ ଲାଗୁଛେ। ଇଆଡ଼େ ପୂଜା କରବାଟା କଣ୍ଟିନ୍ୟୁ ଚାଲିଥିସି ଆର୍ ଇନ୍ଦ୍ର ଦେବତା ପରଖର ହେଇକିନା ପୁରା ବର୍ଷା ପକେଇ ଦେସନ୍। ଫାର୍ଷ୍ଟ ନେ ବର୍ଷା ଟିକେ ଟିକେ ହେଲା ବୋଲେ ହେଲା ଆର୍ ଆଗକେ ବହୁତ ବର୍ଷା ବି ହେସି, ବାକି ପୂଜା କରବାଟା କଣ୍ଟିନ୍ୟୁ ଏକା ଚାଲିଥିସି। ଟାଇମ୍ ହେଇଛେ ଏବେ 11, 11 ବଜା ନେ ଘରେ ନେ ପୂଜା କରା ହେସି, ଆଉ ବାହାରେ ନେ ବି ଏବେ ପୂଜା କରା ହଉଛେ। ଇ ପୂଜା ସରଲେ ଘରେ ସବୁ ଲୋକ୍ ବସିକିନା ନୂଆ ଖାଇଦେମା। ଘରର୍ ପୂଜା ପାଠ ତ ସରଲା, ବାହାରର୍ ପୂଜା ପାଠ ବି ସରଲା। ଏବେ ଗାଡ଼ିକେ ପୂଜା କରଛନ୍ ବାପା। ସାଇଡ୍ ନେ ତୁଲସୀ ଚଉରା ଅଛେ, ସେ ପାଖେ ନେ ମା ଯାଇକରି ପୂଜା କରୁଛନ୍। ତମକେ ମୁଇଁ ଗୁଟେ କଥା ପଚରୁଛେଁ, ସତ୍ ହିଁ କହେବ, ତମେ କେତେ ଟାଇମ୍ ନେ ନୂଆ ଖାଏସ? କମେଣ୍ଟ ନେ ଆସିକରି କହେବ ପ୍ଲିଜ। ଆଉ ତମ ଘରେ ନୂଆଖାଇ ଦିନେ ଗାଡ଼ି ପୂଜା କରସ କି ନି? ଇଆଡ଼େ ମୋର୍ ଆୟୁ ବାବୁ ପ୍ୟାଣ୍ଟ ସାର୍ଟ ନୂଆଟା ପିନ୍ଧି କରି ଆସଲେ। ଟାଇମ୍ ହେଇଛେ 11:30। ମା ତ 9ଟା ଦନା ଥି ନୂଆ ସେଟ୍ କରି ଦେଇଥିସନ୍ ନା। ଆମେ ତ ସବୁ ଲୋକ୍ ଲାଇନ୍ କରି ବସିଥିସୁଁ ସେ ନୂଆକେ ଆନି ଆନିକିନା ମା ସବକର୍ ହାତେ ଧରେଇ ଦେସନ୍। ବାପା ଭଗବାନ ମହାପ୍ରଭୁକେ ଡାକିକରି ଫାଷ୍ଟ ନେ ନୂଆ ଖାଏସନ୍। ତାକର୍ ପଛେ ପଛେ ଆମେ ବି ନୂଆ ଖାଇ ଦେସୁଁ। ବାପା ନୂଆ ଖାଏସନ୍ ଆରୁ ଫଟ୍ ସେ ଉଠିକିନା ତାକର୍ ଖାଇବା ନୂଆ ମକେ ବି ଟିକେ ଖୁଆଇ ଦେସନ୍, ମୋର୍ ସ୍ୱାଧୀନ ଭାଇକେ ବି ଖୁଆଇ ଦେସନ୍। ମୋର୍ ଆୟୁ ବାବୁ ବି ଜନମ ହେଇକରି 3 ମାସ ପ୍ଲସ୍ ହେଇଗଲା ନା, ଆଜି ନୂଆଖାଇ, ମୋର୍ ଆୟୁ ବାବୁ ବି ନୂଆ ଟିକେ ଚାଖବେ। ମୋର୍ ଦୁଇ ଭାଇକେ ନୂଆ ଟିକେ ଖୁଆଇ ଦେସନ୍ ବାପା, ଆରୁ ଆୟୁ ବାବୁକେ ବି ଯାଇକରି ନୂଆ ଟିକେ ଚଖେଇ ଦେସନ୍। ତାପରେ ମା ବି ନୂଆ ଖାଇ ସାରଲା କେ ବାବୁକେ ନୂଆ ଟିକେ ସେମାନେ ବି ଚଖେଇ ଦେସନ୍। ମା ବାପା ଦୁଇ ଲୋକ୍ ମୋର୍ ଆୟୁ ବାବୁକେ ନୂଆ ଚଖେଇ ଦେଇ ସାରଲା କେ ମୁଇଁ ବି ଯାଏସି ଫଟାଫଟ୍ ଆରୁ ମୋର୍ ଆୟୁ ବାବୁକେ ନୂଆ ଟିକେ ଚଖେଇ ଦେସି। ଆଜିର ଭ୍ଲଗ ଭିଡିଓ ତମକେ ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ କେ ସବସ୍କ୍ରାଇବ କରବାଟା ନାଇଁ ଭୁଲବ। ଚ୍ୟାନେଲ ସବସ୍କ୍ରାଇବ କଲା ବେଲେ ବେଲ୍ ଆଇକନ କେ କ୍ଲିକ କରିଥିବ। ଭ୍ଲଗ ଭିଡିଓ ଭଲ୍ ଲାଗଲା କି ନି ଯେ କମେଣ୍ଟ ନେ ଆସିକରି ତମେ ପ୍ୟାରା ସା କମେଣ୍ଟ ଗୁଟେ ବି କରବ। ଚ୍ୟାନେଲ କେ ସବସ୍କ୍ରାଇବ କଲା ବେଲେ ବେଲ୍ ଆଇକନ କ୍ଲିକ କରିଥିବ ବେଲେ ମୁଇଁ ଯେତେ ବି ନୂଆ ଭ୍ଲଗ ଭିଡିଓ ଅପଲୋଡ କରବି ତୁମର ପାଖକେ ଫାଷ୍ଟ ନେ ପହଞ୍ଚି ଯିବା। ଆମେ ଇ ବର୍ଷ ନୂଆ ଖେଲନୁ 11:30 ବଜାତି। ନୂଆ ଟିକେ ଟିକେ ସବୁ ଲୋକ୍ ଖାଇ ସାରଲା କେ ଏବେ ସବୁ ଲୋକ୍ ବସିକିନା ପିଠା ଖିରି ଖାଉଛୁ। ମୁଇଁ ପିଠା ଖିରି ଟିକେ କମ୍ ମାଗିଛେଁ, ପିଠା ଖିରି ଖାଇ ସାରଲେ ତବେ ଭାତ ଶାଗ ବି ଖାଇବାକେ ପଡବା। ସେଥିର୍ ଲାଗି ମୁଇଁ ପିଠା ଖିରି କମ୍ ମାଗିଛେଁ। ତ ଚାଲ ଦେଖମା ଆମ ଘରେ ଆଜି କାଣା କାଣା ତିଆରି ହେଇଥିଲା। ଆଜି ଆମ ଘରେ ନେ ମୁଗ୍ ଡାଲି ହେଇଥିଲା, ପୋଟଲ ଆଲୁ ଚିପ୍ସ ହେଇଥିଲା, ଜହ୍ନି ଶାଗ ହେଇଛେ, କାବଲି ଚନା ଆଲୁ ତରକାରୀ ବି ହେଇଛେ, ସାରୁ ଭଜା ବି ହେଇଛେ, ତାର ସାଙ୍ଗେ ନେ କାଙ୍କଡ଼ ଭଜା ବି ହେଇଛେ। ଆମ ଘରେ ନେ ନୂଆଖାଇ ହେବା ଆଗରୁ ହିଁ ଗୁଟେ ଜିନିଷ ଡିସାଇଡ କରିଥିଲୁ ଯେ ନୂଆଖାଇ ଦିନେ ନେ ଆମେ କିଛି ବି ଖଟା ଆଇଟମ ଘରେ ନାଇଁ ବନାମୁ ବୋଲିକିନା। ଆଉ ଦେଖୁଛନ୍ ତ ଇନେକେ ପାଞ୍ଚ ଛଅ ପ୍ରକାର ଆଇଟମ ଅଛେ ସିନା, ବାକି କେନ୍ଟା ବି ଖଟା ଆଇଟମ ନାଇଁ ସେ। ଫାଷ୍ଟ ରେ ଆମର ତିନ୍ ବାପ ଭାତ ଶାଗ ଖାଇବା ଲାଗି ଖାଇ ବସସୁଁ। ଆମେ ଖାଇ ସାରଲେ ମୋର୍ ଜାନୁ, ମା, ମୋର୍ ଦୁଇଟା ସିଷ୍ଟର ଆର୍ ମୋର୍ ବୁଢ଼ୀ ନାନୀ କରି ଖାଇବେ। ମୋର୍ ଭ୍ଲଗ ଭିଡିଓ ଏତ୍କି ନେ ରଖୁଛେଁ, ନେକ୍ସଟ ଭ୍ଲଗ ଭିଡିଓ ନେ ଜଲଦି ମିଲମା।